ବୋଲଛେ। ଯେ ଗୁଟେ କଥା ଗୋ ମାମୁ। ହଁ। କାଣା ଜାଣିଛ? କାଣା ଗୋ? ମାଙ୍କୁ ନାଇଁ ଡାକଲେ ନାଇଁ ଶୁଣନ୍, ସେଥିଲାଗି କଥାରେ ଅଛେ, ମାର ମମତା ପଣତ ଛାଇ। ଆଉ ସୁଖ ଦୁଃଖ ଦୁନିଆର ବାସନା ସେଇ। ସେଥିଲାଗି ସେ ମା ଜଗତ ଜନନୀ, ମା ମହିଷାମର୍ଦ୍ଦିନୀ ମାଙ୍କୁ ଟିକେ ଡାକ। ହଁ, ହଁ, ହଁ। ହଁ। ସେ ମା ଦୁର୍ଗେ ଦୁର୍ଗତି ନାଶିନୀ, ସେ ମା ଜଗତ ଜନନୀ, ସେଇ ମା ଦଶଭୁଜାକେ ନାଇଁ ଡାକଲେ କେତେବେଲେ ବି ଆମରଟା ନାଇଁ ଶୁଣନ୍। ନାଇଁ ଶୁଣନ୍ ନାଇଁ କାଁ? ଆର୍ ବି କହସନ୍, ନନୀଲ, ସେଥିଲାଗି ତ କଥାରେ ଅଛେ ଲୋ ବନି, ମା ସିନା ପୁଅର କଥା ବୁଝି ପାରସି। ମୁଇଁ ଜାନିଛ। ସେଥିଲାଗି ସେ ମା ଜଗତ ଜନନୀ ମାଙ୍କୁ ଟିକେ ଡାକମା। ହେଲେ କେନ୍ ଶୁନବେ? ଆର୍ ଗୁଟେ କଥା ଫେର୍ ଜାନିଛ କାଁ? ମା ତ ଶୁନବେ ଭଲ ଦୟା କଲେ ବଇଲେ। ହେଲେ ସେ ମୋର୍ ସିରି ଦାଦା, ତାଙ୍କୁ ସର୍ଟକଟରେ ସିରି ବୋଲିକି ଡାକସନ୍। ହେଲେ ତାଙ୍କର୍ ନାଁ ହଉଛେ ଶ୍ରୀକାନ୍ତ। ସେ ଦାଦାକେ କେନ୍ତା କରି ତାଙ୍କର୍ ମନକେ ଭୁରତାମା କି ଜାନଛେ, ଯେତେ ଡାକଲେ ବି ନାଇଁ ଶୁନବାର୍ ମା ପୁରାଣ ମୁଞ୍ଚା କାଇ। ହଁ, ସେଥିଲାଗି ମୋର୍ ରାଜା ଦାଦା ଆସଲେ ନ ବଇଲେ ମହାପ୍ରଭୁ ବାଧ୍ୟ ଶୁନବେ। ଏ ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁଣୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭଜି ଗେଲୁ କାଁ। ଏ ମା କେନ ଗଛୁଆ। ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗଛୁଆ। ହେ ଜିତୁ ପିଲା ହେଲେ କମର ମୁଛା ବୋଲଛନ୍, କାହା ତାକର୍ ଲାଗି ନାଇଁ ଶୁନନ୍, ଭିରକେଇ ଦେସନ୍ ମହାପ୍ରଭୁ ଆଇଲା ବେଲକେ। ବଲାଙ୍ଗୀରର ଜିତୁ ଯେନ୍, ଆମର କ୍ରିକେଟ ପ୍ଲେୟାର, ଜାନିଛ କି ନି? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମୁଇଁ ଡାକୁଛେ ଗୋ ତତେ। କାଁ କରବା ଗୋ ମାମୁ, ଟିକେ ଅଟକିବାର୍ କେ ପଡ଼ବା କେ, ଦେଖୁଛ ତ ଏଇ ସବୁ ମାହୋଲ। ଅଟକେଇ ଦିଅ, ଅଟକେଇ ଦିଅ, ଟିକେ ନାଇଁ ଅଟକିଲେ ନାଇଁ ହୁଏ। ହଁ। ଖର୍ଚ୍ଚ ଧଇଲେ ଯାଇ। ତୁଇ ନା ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭଜି ଗେଲୁ କାଁ? ଆଚ୍ଛା। ଏ ମା କେନ ଗଛୁଆ। ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? କେ ଜାନଛେ, ମୁଇଁ ପିନ୍ ହେ ଦେ ଅଛେ ବଏଲା କେର୍ ବି ମା ପରନ୍ ମୁନସିଆ ନାଇଁ ଶୁନବାର୍। ମାମୁ ଗୋ, ଯିମା ତାହେଲେ ନାଇଁ କାଁ? ଏ ମା କେନ ଗଛୁଆ। ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗଛୁଆ। ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ। ଆର୍ ମୋର୍ ବେଲେ ତୁଇ ଭଜି ଗେଲୁ କାଁ? ଏ ମା କେନ ଗଛୁଆ। ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗଛୁଆ। ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ଯେ ଗୁଟେ କଥା କହ ମା, କାଣା ଜାନିଛ ଗୋ ପିଲା? ଆର୍ କେତେ ଦୂର ଘସିଛେ ମୁଇଁ ମା'କୁ ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତୋର୍ ଛୁଆ ବଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାସିରି। ଆର୍ କେତେ ଦୂର ଘସିଛେ ମୁଇଁ ମା'କୁ ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ଏ ତୋର୍ ଛୁଆ ବଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାସିରି। ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁଣୁଛୁ ସତେ। ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁଣୁଛୁ ସତେ। ଆର୍ ମୋର୍ ବେଲେ ତୁଇ ପଡ଼ି ଗେଲୁ କାଁ? ଆଜ୍ଞା। ଓ, ପଲେଇ ଗଲେ ଯେ ମହାପ୍ରଭୁ ଭଗବାନ। ଆପଣଙ୍କର ନାଁ ଟିକେ କହୁନ୍। ମାମୁଁକୁ କଳାର ସମ୍ମାନ କରି ଆସିଛନ୍ ଆଉ କିଛି ଟଙ୍କା ପ୍ରଦାନ କରିଛନ୍। ସେ ଆମର ତ୍ରିଲୋଚନ ଆଜ୍ଞା ଧାନଘରର, ତାଙ୍କର ସପରିବାର ଖୁସିରେ ରହିଥାନ୍ ବୋଲ ଆନନ୍ଦେ କବା। ହରି ବୋଲ। ଶ୍ରୀ ମା ଜଗତ ଜନନୀ ମା ମହିଷାମର୍ଦିନୀ ତାଙ୍କ ଘଣ୍ଟ ଘଡ଼େଇ ରଖିଥାନ୍ ବୋଲ ଆନନ୍ଦେ କବା। ହରି ବୋଲ। ଆର୍ ମୋର୍ ବେଲେ ତୁଇ ଆର୍ ମୂର୍ଚ୍ଛି ଦେଲୁ କାଁ? ଓହୋ! ଏ ମା କେନ ଗଛୁ ମା? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗଛୁ ମା? ଏ ମା କେନ ଗଛୁ ମା? ମା ଗୋ, ତୁଇ ଲୁକି ଦେଲୁ କାଁ? ନନି ଲୋ। ବୋଲେ। ଆର୍ କେନ୍ତା ଡାକଲେ ଶୁନବି ଯେ ମାମୁଁ ଘରକୁ ଟିକେ ପୁତ୍ର ନାଇଁ ଯେ। ସତେ କାଁ? ହେନା ଗୋ ମାମୁଁ ଗୋ। ପିଲାରେ କେନ୍ତା ଆସିଲା ବୋଲୁଛେ? ନାଇଁ ଶୁନଲେ? ହେ ଅଜେ ପିଲା ଲାଗି ନାଇଁ ଶୁନୁଛ। କେନ୍ତା ଡାକଲେ ଶୁନବେ ବୋଲଛ? ତାଙ୍କର ମନ ତ କେତେବେଲେ ବି ହସ ଫରସ ନାଇଁ, ଖାଲି ମୁଡ଼କା ଜିକି ରହୁଛନ୍ ନା ଗୋ। ଯେ କେନ୍ତା ଡାକଲେ ଶୁନବେ ବୋଲଛ କାଁ? ଯେ ଟିକେ ଭାବ, ଭକ୍ତି, ମନ, ଧ୍ୟାନ, ରସେଇ, ବସେଇ ଆର୍ ଫସେଇକି ଟିକେ ଡାକବ ଯେ ବୋଲବ ଯେ। ନା ଗୋ, ହେନ୍ତା ନାଇଁ ଶୁନବେ। ହଁ, ହଁ। ନା ଗୋ, ସତେ। ହଁ, ଏ ବହୁ। ଭାଇ ଲୋ, ଏନ୍ତା ଚିତ୍ରା ଉପରେ ମହାପ୍ରଭୁ ନାଇଁ ଶୁନଲେ ଲେଖେନ୍ ଲାଗୁଛେ। ହଁ। ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କେ ଶୁନଲେ, ଡାକଲେ ଶୁନବେ ପରେ ଗୋ। ସତେ କାଁ? ହଏ। ଯେ ଗୁଟେ କଥା ଲୋ ବନି। କାଁ କଥା ଲୋ? ମହାପ୍ରଭୁ ମାନଙ୍କୁ ଭାବରେ ଡାକସନ୍, ହଏ। ଭକ୍ତିରେ ଡାକସନ୍, ସ୍ନେହରେ ଡାକସନ୍, ବହୁତ ରେ ମନେ ସ୍ନେହରେ ଡାକସନ୍, ଶ୍ରଦ୍ଧାରେ ଡାକସନ୍। ହେଲେ ମହାପ୍ରଭୁ ମାନଙ୍କୁ ପସେଇ କରି କେନ୍ତା ଡାକସନ୍? ତୋର ହାଡ଼ ଛିଡ଼ି ଯିବା। ଗୁଟେ ଥାନ ଆର୍ ଗୁଟେ ବଡ଼ ହେ। ଜାଣା ହେଲେ ବି ଠୁକୁମି ନା, ମାମୁ ବରକୁ ଭଲ କରି ପତ୍ର। ପତ୍ର ନାଇଁ କି? ଚାହା ପିଉଛନ୍ତି। ଆଗ ମାମୁ, ମୋର ବୋହୁ ଚାହା ପିଉଛନ୍ତି ଗୋ। ପିଇବ ବୋଇଲେ ଆସ, ଗୁଟେ ଗରିଆ ଥୁଆ ହେଇଛେ ପୁରା। କେ ମାମୁ ଗୋ? ଆଏଁ? କେନ୍ତା ଶୁନବେ ବୋଲୁଛେ? କେନ୍ତା କରି ଶୁନବେ ବୋଲଛ? ହଏ, ହଏ। ଟିକେ ଭାବ, ଭକ୍ତି, ମନ, ଧ୍ୟାନ, ପ୍ରାଣ, ଲୟ ଟିକେ ଲଗେଇକି ଡକେଇ କର। ହେନ୍ତା ଡାକି ଡାକି ସକାଲୁ ବେଲେ ବୁଡ଼ା କର, ବେଲେ ବୁଡ଼ୁନୁ ସକାଲ ପୁଆ ତକ ଦେଖୁଛୁ ନାଇଁ ଶୁନୁଛନ୍। ଆମେ ବି ସକାଲୁ ବେଲେ ବୁଡ଼ା ତକ, ବେଲେ ବୁଡ଼ାରୁ ସକାଲ ପୁଆ ତକ। ହଏ। ହେଟା ହେନ୍ତା କରି ଡାକଲେ ନି। କେନ୍ତା କରି ଡାକଲେ ଶୁନବେ କହ ତ? ଦେଖିକରି ଦେ, ଘିଚି ଦେ, ଘିଚିକରି ଦେ, ଜାଖେ ଦେ। ବୋଇଲେ? ତତେ ଲାଗେ ରହି ଖିଆ।